ଲୋକ୍ ଜାନିଛନ୍ କି ଦିୱାନୀ ମେହେର ଘରେ ମିଲସି ବେଲେ 500 ଟଙ୍କା। 500 ଟଙ୍କାରୁ ମିଲସି ଶାଢ଼ୀ ବୋଲି ସବୁ ଜାନିଛନ୍। ପେଚୱାର୍କ। ଇଟା ଦେଖୁନ୍, ଯେନ୍ତା ଫଟୋ ଦେଇଛେ, ହଁ, ହେନ୍ତି ବାହାରବା। ପୁରା ହେନ୍ତା ହିଁ ବାହାରବା। ପୁରା ସବୁ ଆଜି ନୂଆ ଆସିଛେ, ଆଉ ବି ଆସୁଛେ। ରାକ୍ଷୀ ସ୍ପେଶାଲ ଏଟା ଆଜ୍ଞା। ପୁରା ରାକ୍ଷୀ ସ୍ପେଶାଲ। ଯେନ୍ ମାନେ ଗିଫ୍ଟ ଦେବାର ଲାଗି ଚାହିଁବେ, ପୁରା ଶସ୍ତା, ସୁନ୍ଦର, ମଜବୁତ। ଇଟା ଗୁଟେ ଦେଖୁନ୍। ଖୁଜୁଥିବେ ଚାରିଆଡ଼େ। ଚାରିଆଡ଼େ ଖୁଜୁଥିବେ, ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ମାତ୍ର 1600। ମାତ୍ର 1600 ଟଙ୍କାରେ ଦେଖୁନ୍, କେତେ ଲାଇଟ୍ କଲର ଉପରେ ଅଛି। ଆଉ ଯେନ୍ ରେଟ୍ କହୁଛେଁ, ଏଇଟା ବହୁତ ଚିପ୍ ରେଟ୍ ମାନେ କୁହା। ପୁରା ଚିପ୍ ରେଟ୍, ଯେନ୍ଟା ଲୋକ୍ ସମସ୍ତେ ଘିନି ପାରବେ। ଘିନି ପାରବେ। ଡବଲ ଧଡ଼ି, ଡବଲ ଧଡ଼ି। 3500। ଡବଲ ଧଡ଼ି 3500, ୱିଥ୍ ବ୍ଲାଉଜ ପିସ୍ ଫିର୍। ଯେନ୍ ଜାଗାରେ ଯେନ୍ କ୍ୱାଲିଟି ନାଇଁ ଦେଖା ହୁଏ, ହେ ସବୁ କ୍ୱାଲିଟି ଦେଖା ହୁଏ। ଦେଖା ହେବା, ଦେଖୁନ୍, 3300 ଟଙ୍କା। ହଁ, ଏଇଟା 3800 ଟଙ୍କା। ଫେର୍ ଏଇଟା ହେନ୍ତି ନୁହେଁ, ଛୋଟ ଧଡ଼ି ନୁହେଁ, ଏଇଟା ସପ୍ଟା ଧଡ଼ି। ସପ୍ଟା ଧଡ଼ି, ପାଟ ଧଡ଼ି ବାଇ ଦିଛେ ଏଟା ଦେଖୁନ୍। ବହୁତ ଲୋକ୍ ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଗଲା ସଣ୍ଡେରେ ଦେଖିଥିଲା ଶିବାନୀ ମେହେର ନାନୀ ଘରନୁ, ପୁରା ସେଟା ଏକ୍ସେଲେଣ୍ଟ କଲେକ୍ସନ ଦେଖିଥିଲେ, ଆଉ ସେଟା ଟିକେ ଦାମକିଆ ଶାଢ଼ୀ ଥିଲା। ଆଉ ଆଜିକା ଦେଖମା ଯେନ୍ଟା ସବୁ ଶସ୍ତା ଶାଢ଼ୀ, ବେଲେ ଶସ୍ତା ଶାଢ଼ୀ ବେଲେ ତାମାନେ କମ୍ ଦାମିକିଆ, ତାମାନେ ଦେଖମା ବହୁତ ଏକ୍ସେଲେଣ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଆଉ ପେଚୱାର୍କର ଶାଢ଼ୀ ବେଲେ ଆପଣମାନେ ବହୁତ ପସନ୍ଦ କରୁଛନ୍, ଯେନ୍ଟା ତାମାନେ ପେଚୱାର୍କର ଏକ୍ସକ୍ଲୁସିଭ କଲେକ୍ସନ ଆଜିକା ଆନି ସାରିଲେନ ବି। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ତାକୁ ଡାଇରେକ୍ଟ ଯାଉଁ ଦେଖମା। ତ ଭିଡିଓକେ ବିନା କାଟି କରି ଦେଖୁନ୍, ଆଉ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରର ସମ୍ବଲପୁରୀ ଶାଢ଼ୀ। ପେଚୱାର୍କର କେତେ ସାରା କଲେକ୍ସନ ଅଛେ। ଏଟା ଦେଖୁନ୍, ପେଚୱାର୍କ ଇହାନି ଦେଖା ହେବା, ବହୁତ ଆପଣମାନେ ହ୍ୟୁଜ୍ ପସନ୍ଦ, ତାରପରେ ବହୁତ ଲୋକ୍ ପସନ୍ଦ କରୁଛନ୍। ଆର ଏଟା ଦେଖୁନ୍, ତାରପରେ ପରେ ଏଟା ଦେଖମା, ସବୁ ଏଟା ମାନେ ଇହାନି ଦେଖୁନ୍ କମ୍ ଦାମିକିଆ ଶାଢ଼ୀ ମାନେ। ତ ତାକର୍ ଯାଉଁ ଡାଇରେକ୍ଟ ପଚରାମା। ଥରେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର। ଆଉ ଆଡ୍ରେସ ଆଉ ଫେର୍ ଆମର ଆଡ୍ରେସଟା ହଉଛେ ମେହେର ଗଲି ମାରୱାଡ଼ି ପଡ଼ା। ଯେନ୍ ମାନେ ନାଇଁ ଜାନିଥିବେ, ଗୋଲବଜାରକେ ଆସିକରି ଫୋନ କରୁନ୍। ହଁ। ଯଦି ରିଙ୍ଗ ରୋଡ ଆଡୁ ଆସୁଛନ୍, ଆମର ମାରୱାଡ଼ି ପଡ଼ା ଘାଟ ଅଛେ, ହଁ, ପରଶୁରାମ ଭବନ ଅଛେ, ବ୍ୟାକ୍ ସାଇଡରେ ଘରଟା ଅଛେ। ଘରଟା ଅଛେ। ଆଉ ଫିର୍ ବି ପଚରେଇ ଦେବେ, ଯେନ୍ ଯଦି ସମଲେଇ ମନ୍ଦିର ଆଡୁ ଆସୁଛନ୍, ହଁ, କଚେରୀ ଛକ ଆଡେ ରାସ୍ତାକେ ଆଇବେ, ଆଉ କଚେରୀ ଆଡୁ ଯାଉଛନ୍ ବେଲେ ସମଲେଇ ମନ୍ଦିର। ଆଉ ଦୁଇଟିର ମଝାମଝି। ଆଉ ଗୁଟେ ଫେମସ ଗୁଟେ କେନ୍ ଜୁଏଲାରୀ ଗୁଟେ ବୋଲିଦେଲେ, ସେ ବାଙ୍କା। ବାଙ୍କା ଜୁଏଲାରୀ। ବାଙ୍କା ଜୁଏଲାରୀ, ହେ ଗଲି ଭିତରେ ହିଁ ତାକର ଘର ଅଛେ, ଦେଖ। ନାଇଁ, ନାଇଁ, ହେ ଗଲି ଭିତରେ ନାଇଁ, ହେ ଗଲିଟା ପାର ହେବେ। ହଁ। ହେନୁ 10 କଦମ ଲେଫ୍ଟ ସାଇଡକେ କାଟି ଦେବେ ତ ଗଲିଟା ଆସିଯିବା। ବୋର୍ଡ ବି ଲାଗିଛେ, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରର ବୋର୍ଡ ବି ଲାଗିଛେ। ବୋର୍ଡ ବି ଲାଗିଛେ। ଯେନ୍ ମାନେ ଘରକେ ଭିଜିଟ କରବାର ଲାଗି ଚାହୁଁଛନ୍, ସମ୍ବଲପୁରରେ ହିଁ ତାକର ଘର। ଯେନ୍ ମାନେ ଆପଣ ମାନେ ବହୁତ ଲୋକ ଭାବୁଛନ୍ ରେମଣ୍ଡାର ବୋଲି, ଲେକିନ୍ ରେମଣ୍ଡାର ନୁହେଁ ସେ, ଇ ମାନେ ହେଲେ ସମ୍ବଲପୁରର, ସମ୍ବଲପୁର ତାକର ଘରଟା। ଆପଣ ମାନେ ଇନକେ ଆସିକି ଆଉ କେନ୍ତେ ଅର୍ଡର କରିପାରିବେ, କାଣା କରବେ ସେ? ଯଦି ଯେନ୍ ମାନଙ୍କୁ ଯେନ୍ଟା ପସନ୍ଦ ଆସବା, ହ୍ୱାଟ୍ସଆପରେ ଫଟୋ ନେବେ, ସ୍କ୍ରିନଶଟ ନେଇକରି ପଠେଇଦେବେ। ବେଲେ ଆମେ ବି ଫଟୋ ପଠେଇଦେମୁ, ପୁରା ଫୁଲ୍ ଫୁଲ୍ ଭିଡିଓ ଫଟୋ ପଠେଇଦେବେ। ଆଉ ସେଟା ପସନ୍ଦ ଲାଗଲେ ପେମେଣ୍ଟ କରି ସାରିଲା ବାଦ ଆପଣ ମାନେ ବାଇ ପୋଷ୍ଟ କି କୋରିୟର ମାଧ୍ୟମରେ କି ଯଦି ବସ୍ର ସୁବିଧା ଥିବା ସମ୍ବଲପୁରରେ ବେଲେ ସେ ବସ୍ରେ ବି ପଠେଇଦେବେ। ଷ୍ଟାର୍ଟ କର୍ମା, ଦେଖମା ଯାଉଁ। ଆଉ ପହଲା କେନ୍ଟା ଦେଖମା ନା? ଇଟା ତ ଲୋକ୍ ଜାନିଛନ୍ କି ଦିୱାନୀ ମେହେର ଘରେ ମିଲସି ବେଲେ 500 ଟଙ୍କା। 500 ଟଙ୍କାରୁ ବି ମିଲସି ଶାଢ଼ୀ ବୋଲି ସବୁ ଜାନିଛନ୍। ଫିର୍ ବି ଟିକେ ଦେଖେଇଦେମା। ଫିର୍ ବି ଗୁଟେ ଗୁଟେ ଦେଖାମା, ବେଶୀ ନାଇଁ ଦେଖୁଁ ଏ ସବୁ। ହଁ। ସବୁ ନାଇଁ ଦେଖୁଁ। ହଁ। 500 ଟଙ୍କାରୁ ଷ୍ଟାର୍ଟ। 500 ଟଙ୍କାରୁ ଦେଖୁନ୍, ଯେନ୍ ମାନେ କହେସନ୍ 500 ଟଙ୍କାରେ ଶାଢ଼ୀ ନାଇଁ ମିଲେ ବୋଲେ, ଦେଖୁନ୍, 500 ଟଙ୍କାରେ ମିଲି ଯାଏସି। 500 ଟଙ୍କାରୁ ଷ୍ଟାର୍ଟ ଏଇଟା। ହଁ। ହେନ୍ତି ତ ବହୁତ କ୍ୱାଲିଟି ଅଛେ। ହଁ। ସବୁ ଗୁଟେ ଗୁଟେ ପିସ୍ ଦେଖାମା। ଦେଖୁନ୍, 500 ଟଙ୍କାରେ କେନ୍ତା କ୍ୱାଲିଟି ଶାଢ଼ୀ ଆପଣ ମାନେ ଘିନି ପାରବେ। ଏଟା ଗୁଟେ ଗୁଟେ ପିସ୍ ଦେଖେଇଦେବେ, ତାର ବହୁତ ସାରା ଷ୍ଟକ୍ ଭରିଛେ ତାକର୍ ଏଟା ଦେଖୁନ୍, ପୁରା ଆଲମାରି ବହୁତ ସାରା ଅଛେ। ହଁ। ଏଟା ଗୁଟେ ଦେଖୁନ୍। 650। 650 ଟଙ୍କା ଦେଖୁନ୍। ପୁରା ଲୋଏଷ୍ଟ ରେଟ୍ରୁ ଷ୍ଟାର୍ଟ ହେସି ଆମର। 650 ଟଙ୍କା। 650ର ଏଇଟା। ହଁ। ଆଉ ଗୁଟେ ଭେରାଇଟିର ବି 650ର ଅଛେ। ଦେଖୁନ୍, ସବୁ କେତେ ସାରା କଲେକ୍ସନ ଏଟା ଦେଖା ହେବାର। ଦେଖୁନ୍, ଆଜିକା ସବୁ ଏଟା ଝନ୍ନା ଶାଢ଼ୀ ବି ବୋଲସନ୍ କେତେ ଲୋକ୍। ଏଟା କେତେ, 650 କହିଲେ ନାଇଁ? 650। 650 ଟଙ୍କା ଦେଖୁନ୍ ଏଟା। ଆପଣ ଘିନି ପାରବେ, ଏଟା ସ୍କ୍ରିନଶଟ କରୁନ୍। ଏଇଟା ଅଛେ, 750ର ଅଛେ, 700 ଟଙ୍କାର ଅଛେ। ଏଇଟା ଦେଖୁନ୍। ବ୍ଲାଉଜ ପିସ୍ ଥାଇ କରି ଏଇଟା 1350ର ବି ଅଛେ, 1300ର ବି ଅଛେ। ଯୁଡ଼େ ଯୁଡ଼େ କ୍ୱାଲିଟି ଅଛେ। ସେ ସବୁ ତ ଆଜି ନାଇଁ ଦେଖୁଁ, ଏଇଟା ମାନେ 1700 ଟଙ୍କାର ଏ। ଏଇଟା ବି ଫ୍ରେଶ ବଣ୍ଡଲ ମାନେ ବି ଆଉ ଆସିଛେ। ଏଇଟା ଗୁଟେ ଦେଖୁନ୍। ଏଇଟା 850 ଟଙ୍କା ମାତ୍ର। 850 ଟଙ୍କା ମାତ୍ର। 1000 ଥିଲା, 850 ହେଇଯାଇଛେ। ଇହାନି 850 ହେଇଯାଇଛେ। ହଁ। ଦେଖୁନ୍। କେତେବେଲେ କାଣା ରହିସି ଯେ କିଏ ଜାନିଛେ। ଏଇଟା ଦେଖୁନ୍। କଷ୍ଟମର ମାନେ ବହୁତ ଜୁଟି ଗଲେନ, ଇଆଡ଼େ ଦେଖୁଛନ୍, ସିଆଡ଼େ ଫେର୍ 1700 ଟଙ୍କା। ଏଟା ଦେଖୁନ୍, 1700? 1700, ମାତ୍ର 1700। ଏଇଟା କେନ୍ତା କାମ ହେଇଛେ ଦେଖୁନ୍, ଥାନ ଗୁଟେ ଦେଖୁନ୍, 1700 ଟଙ୍କା, ଏଟା ପୁରା ବଣ୍ଡଲ ବାଟେ ଆପଣ ଘିନି ପାରବେ। କେତେଟା କଲର ଅଛି ଦେଖୁନ୍। ଏଇଟା ଦେଖୁନ୍। କହିଥିଲା ସ୍ପେଶାଲ ଦେଖାମା ବୋଲି କରି। ପେଚୱାର୍କ। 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 ଏଇଟା ଦେଖୁନ୍, ଯେନ୍ତା ଫଟୋ ଦେଇଛେ, ହଁ, ହେନ୍ତି ବାହାରବା। ପୁରା ହେନ୍ତା ହିଁ ବାହାରବା। ପୁରା ସେମ୍ ଟୁ ସେମ୍ ବାହାରବା। ହଁ। ଏଟା ଖୁଲେ ଖୁଲେ ଗ୍ରୁପ ଅର୍ଡର ବି କହିଥିଲେ କାଏଁ ଯେ? ଗ୍ରୁପରେ କହିବେ, ଗ୍ରୁପରେ ବି ମିଲିଯିବା। ହଁ। ପେଚୱାର୍କ ତ ଆମର ଉପରେ 1800 ଟଙ୍କାରୁ ଷ୍ଟାର୍ଟ ହେ। ପେଚୱାର୍କର ସ୍ପେଶାଲିଷ୍ଟ ବୋଲୁନ୍ ତାର ମାନେ। 1800 ଟଙ୍କାରୁ ଷ୍ଟାର୍ଟ ହେ। ଇଟା 3000 ଟଙ୍କାର ହେ। 3000, 3500, ଇ ରେଞ୍ଜର। ଇଟା ଗୁଟେ ସ୍ପେଶାଲି ଦେଖଉଛେଁ। ହଁ। ଗୁଟେ ଖୁଲି କରି କହୁଛନ୍, ବହୁତ ଜଣ କହେସନ୍ ଏକା ନାଇଁ ବାହାରେ ବୋଲି। ହଁ। ଫଟୋ ଯେନ୍ତା ଅଛେ ହେନ୍ତା ହିଁ ପୁରା ଏକୁରେଟ ବାହାରବା ଦେଖୁନ୍। ପୁରା ଏକୁରେଟ ହେନ୍ତି ହିଁ ବାହାରବା। ଆଉ ଫୁଲ 12 ହାତ। ପୁରା 12 ହାତ ଆସବା ଦେଖୁନ୍। ଆଉ blouse piece, with blouse piece. ଲମ୍ବା ଚଉଡ଼ାରୁ କେନ୍ସି ଏଟା କମ୍ପ୍ଲେନ୍ ନା ଆସେ, ୱିଥ୍ ବ୍ଲାଉଜ ପିସ୍ ଆସବା ପେଚୱାର୍କ। ଇଟା ମାନେ ଅଛେ 3000, 3500, 3200 ହେନ୍ତି ରେଞ୍ଜର ଅଛେ। ଏଟା ହେଭି ୱାର୍କର ତାମାନେ 3000, 3500 ହେନ୍ତା ଆସବା। ହେଲା। ତାପରେ ଦେଖୁନ୍, ଏ ପେଚୱାର୍କର କେତେ ସାରା ଭେରାଇଟି ଅଛେ। ପେଚୱାର୍କର ଫଟୋ ମାନେ ଦେଖେଇଦେମା, ଯେନ୍ତା ଫଟୋ ଅଛେ ହେନ୍ତା ହିଁ ଆସବା ଆପଣ ମାନେ ଏଟା। ଏଟା କେତେ ରେଞ୍ଜ ଯାକ ଆସବା ଏଟା ସବୁ? କେତେ ନୁ କେତେ ଯାକ? କହିଲି, ଏଇଟା କହିଲି ପରେ ଏଇଟା ମାନେ ଅଛେ 1700, 1800ରୁ ଷ୍ଟାର୍ଟ ହେଇକରି 3000, 3500। 3000, 3500 ଯାକ ପେଚୱାର୍କର ସବୁ ଭେରାଇଟି ପାଇପାରବେ। ପେଚୱାର୍କର ଦେଖୁନ୍ କେତେ ଷ୍ଟକ୍ ଅଛେ ତାକର୍ ନୁ। ଦେଖ, ସବୁ ଆଜି ନୂଆ ଆସିଛେ, ଆଉ ବି ଆସୁଛେ। ରାକ୍ଷୀ ସ୍ପେଶାଲ ଏଟା ଆଜ୍ଞା। ପୁରା ରାକ୍ଷୀ ସ୍ପେଶାଲ। ଯେନ୍ ମାନେ ଗିଫ୍ଟ ଦେବାର୍ ଲାଗି ଚାହିଁବେ, ପୁରା ଶସ୍ତା, ସୁନ୍ଦର, ମଜବୁତ। ଶସ୍ତା, ସୁନ୍ଦର, ମଜବୁତରେ ତାର ମାନେ ଦେଖୁନ୍ କେତେ ହେଭି ଦିଶୁଥିଲା ଶାଢ଼ୀ ମାନେ ଏଟା ଘିନି ପାରବେ। ଦେଖୁନ୍। ଏଟା ସବୁ କ୍ୟାଟଲଗ ଯେନ୍ତା ଅଛେ ଫଟୋ ମାନେ। ପୁରା କ୍ୟାଟଲଗ ଯେନ୍ତା ଅଛେ ହେନ୍ତି ବାହାରବା। ହେନ୍ତି ବାହାରବା। ତାରପରେ ପରେ ଦେଖମା କେନ୍ଟା? ଆଉ ଟିକେ ଯିମା ଉପରକେ। ଉପରକେ, ଉପରକେ। ଏଟା ମାନେ ଦେଖୁନ୍। ଆଜି ଉପରୁ ତଲ କରିଦେମା। ହଁ। ଆଜିକା ଦେଖୁଛେଁ ଏଟା ସବୁ ଏକ ନମ୍ବର କ୍ୱାଲିଟିର। ଏଟା ମାନେ ଅଛେ 3800 ଟଙ୍କା ମାତ୍ର। 3800 ଟଙ୍କା? ହଁ। ଏଟା 3800 ଟଙ୍କା। ଫେର୍ ଏଇଟା ହେନ୍ତି ନୁହେଁ, ଛୋଟ ଧଡ଼ି ନୁହେଁ, ଏଇଟା ସପ୍ଟା ଧଡ଼ି। ସପ୍ଟା ଧଡ଼ି, ପାଟ ଧଡ଼ି ବାଇ ଦିଛେ ଏଟା ଦେଖୁନ୍। ବହୁତ ଲୋକ ଜାନିଛନ୍, ଏଇଟା ଫେମସ୍ ଶାଢ଼ୀ ଆର। ହଁ। ଏଇଟା ତାର ନାଁ ଗୁଟେ ବଢ଼ିଆ ନାଁଟେ ଅଛେ। ନାଁଟା ପାସରି ଦେଇଛନ୍ ହେନ୍ତା। ନାଁଟା ଭୁଲି ଯାଇଛେଁ। ହଁ। ଶାଢ଼ୀର ନାଁଟେ ବଢ଼ିଆ ନାଁଟେ। ସୋର୍ ହେବା ବେଲେ କହିଦେବା, ଯେନ୍ ମାନେ ସୋର୍ କରିଛନ୍ ବେଲେ କମେଣ୍ଟରେ କହିଦଉନ୍। ଦେଖୁନ୍, ଏଟା ପାଟ ଧଡ଼ିର ଅଛେ। ଇତାର ବହୁତ କ୍ୱାଲିଟି ଅଛେ, ଦେଖୁନ୍। ଇଟା ଗୁଟେ ସ୍ପେଶାଲ ଦେଖୁନ୍ ଆଜି। କୋଣାର୍କ ଡିଜାଇନରେ କମ୍ ରେଟରେ। ତଲ ଆଡ଼େ କୋଣାର୍କ ହେଇକରି ଆଇବା, ଉପରେ ଆମର ଇଣ୍ଡିଆ ଗେଟ୍ ଟାଇପର ଅଛେ। ବଢ଼ିଆ ଲାଗୁଛେ ତାର କାମ ବି, କୋଣାର୍କ ଥାଇକରି ପୁରା ଗେଟ୍ ଗୁଟେ ଥାଇକରି ବଢ଼ିଆ ଦିଶୁଛେ। ଦେଖୁନ୍। ଏ ଦେ। ଜବରଦସ୍ତ ଦିଶୁଛେ ଶାଢ଼ୀଟା। ଇଟା 4000 ଟଙ୍କାରେ ଆଇବା। 4000 ଟଙ୍କାରେ ଆସବା। ଇଟା ବି 4000 ଟଙ୍କାରେ ଆଇବା। ଅଲଗା ଅଲଗା ନିଅ। ଅଲଗା ହେଲେ ବି ଚଲବା। ଇଟା ବି 4000 with blouse piece. With blouse piece. Customer ପୁରା ଭରି ଗଲେନ, ଯେଭେ ହେଲେ ବି ଏନ୍ତା କଷ୍ଟମର ପୁରା ଯାତ୍ରା ହେବା ଥିସି ତାକର ଘରେ। ଆପଣ ମାନେ ବି ଆସୁଛନ୍ ବେଲେ ଫୋନ କରିକି ଆସବେ, କେତେ ବଢ଼ିଆ ଆରାମ ସେ। 4000 ଟଙ୍କା। 4000 ଟଙ୍କା ଇଟା ଆସବା ଦେଖୁନ୍। ଇଟା ଦେଖୁନ୍, 3100 ଟଙ୍କା। Blouse piece, with blouse piece. With blouse piece ଦେଖୁନ୍, 3100 ଟଙ୍କାରେ ଆପଣ ଏଟା ଘିନି ପାରବେ। ଦେଖୁନ୍, ବହୁତ ଜବରଦସ୍ତ ଲାଗୁଛେ କ୍ୱାଲିଟିଟା। ଇଟା ଗୁଟେ ହାତୀ ଶାଢ଼ୀ କହେସନ୍। ଇଟା ବି ମାତ୍ର 4000। ଏଇ ମାତ୍ର 4000 ଟଙ୍କା ପଡ଼ବା। ଦେଖୁନ୍ ହାତୀ ଶାଢ଼ୀ। ଆର୍ କେନ୍ତା କାମ ହେଇଛେ ଟିକେ ଦେଖୁନ୍, ପୁରା ଭରି ଭରି ହେଇକରି କାମ ଅଛେ, କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ। ଇଟା ବି 4000 ଦେଖୁନ୍। ଯେନ୍ଟା ବୋଲବେ ହେଇଟା ଅଛେ। 4000 ଟଙ୍କା ଇଟା ପଡ଼ବା। ଆପଣ ଟିକେ ସବଟାଇଟଲ ଅନ୍ କରିକି ଦେଖବେ ବେଲେ ଏଥିରେ ପୁରା ରେଟ୍ ମାନେ ଆକୁରେଟ୍ ବାହାରବା ଦେଖୁନ୍। 4200। ଏଟା 4200 ଟଙ୍କା ପଡ଼ବା ଦେଖୁନ୍। ଏଟା 3800। ଏଟା 3800। ଏଟା 3800 କହିଲେ? ହଁ, ମାତ୍ର 3800। 3800 ଟଙ୍କା ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍ କେନ୍ତା ଅଛେ। ଆପଣ କମ୍ ଦାମିକାରେ ଯେନ୍ ମାନେ ଶାଢ଼ୀ ଖୋଜୁଛନ୍ ଭଲଟା, ଇଟା ତାକର୍ ବହୁତ କମେଣ୍ଟ କରିଥିଲେ, ଦେଖୁନ୍, 3000ରୁ 4000, 4500 ତକ୍ ବୋଲି ଇଟା ଦେଖା ହଉଛେ। ଏକ ନମ୍ବର କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍। ଏଟା 3500। ଆପଣ ଗୁଟେ ଜାଗାନୁ ହିଁ ସବୁ ପ୍ରକାର ଶାଢ଼ୀ ପାଇପାରବେ, ଆପଣ ମାନେ ଯଦି ଘରକେ ଭିଜିଟ କରୁଛନ୍ ବେଲେ, ଆଉ ଅନଲାଇନ ବି ସବୁ ଶାଢ଼ୀ ମାନେ ମଗେଇ ପାରବେ। 3800। 3800 ଟଙ୍କା ପଡ଼ବା ଦେଖୁନ୍। ଆଜି ପୁରା ଥାପିଟା ପୁରା ଦେଖମା। ଏ ଥାପିଟା ପୁରା ଦେଖମା ଆଜିକା। ଏଟା ବି ଗୁଟେ କୋଣାର୍କ ଶାଢ଼ୀ ଦେଖୁନ୍। ପେସେନ୍ସରେ ଦେଖୁଥାଉନ୍ ପୁରା ଭିଡ଼ିଓ ଲାଷ୍ଟ ଯାକ, ଆଉ ବି ବଢ଼ିଆ ବଢ଼ିଆ କ୍ୱାଲିଟି ମାନେ ଶାଢ଼ୀ ଦେଖିପାରବେ। ବହୁତ ବଢ଼ିଆ ଲାଗୁଛେ ଏଟା। ଏଟା 4400। 4400 ଟଙ୍କା ପଡ଼ବା ଏଟା। ଡବଲ ଧଡ଼ି। ଡବଲ ଧଡ଼ି। 3500। ଡବଲ ଧଡ଼ି 3500, ୱିଥ୍ ବ୍ଲାଉଜ ପିସ୍ ଫିର୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। 3400 ଟଙ୍କା। ଏଟା ଦେଖୁନ୍, 3400 ଟଙ୍କା। 3800। 3800 ଟଙ୍କା ପଡ଼ବା ଦେଖୁନ୍ ଏଟା। 3300। ଦେଖୁନ୍, 3300 ଟଙ୍କା। ସବୁ ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍ ଆସବା, ବ୍ଲାଉଜ ପିସ୍‌ର କମ୍ପ୍ଲେନ୍ ନାଇଁ ଆପଣ। 4000। କମ୍। ଏ ଦେଖୁନ୍, 4000 ଟଙ୍କା। 3800। 3800 ଟଙ୍କା। ଆପଣ ଏଟା ତ ପୁରା ଖୁଲିକରି ନା ଦେଖାବାର, ଭିଡ଼ିଓ ଲମ୍ବା ହେଇଯିବା ବୋଲି। ଏଟା ଆପଣ ସ୍କ୍ରିନଶଟ କରବେ, ତାର ପୁରା ଫଟୋ ମାଗବେ ଆଉ ପୁରା ତମେ ପଠଉନ୍ ବେଲେ ବି ନାନୀ ପଠେଇଦେବେ। 3400। କ୍ଲାରିଟି ଫଟୋ ଆର୍ ତାର ଭିଡିଓ ବି ଇଟା ଦେଖୁନ୍। କ୍ୱାଲିଟି ଦେଖୁନ୍ କେନ୍ତା। 3400 ଟଙ୍କାରେ ଦେଖୁନ୍, ବ୍ଲୁ ଧଡ଼ି ଅଛେ ଆଉ ଅରେଞ୍ଜ କଲର, ଯେନ୍ଟା ତାର ମାନେ ଦେଖୁନ୍ ସେ ମାଛ ଧଡ଼ିରେ ଆସେ ନା କି, ହେନ୍ତା ଟାଇପର କଲର କମ୍ବିନେସନ ଅଛେ, କେତେ ବଢ଼ିଆ ଦିଶୁଛେ। ମାତ୍ର 3400 ଟଙ୍କାରେ ଏଇଟା ଆପଣ ଘିନି ପାରବେ। ଏ ଦେଖୁନ୍, କଫି କଲରରେ ଅଛେ, କଲା ନୁହେଁ, ଇଟା କଫି କଲର ହେ। ଇଟା 4000। 4000 ଟଙ୍କା ପଡ଼ବା ଏଟା ଦେଖୁନ୍। ଇଟା ମୟୂର ଡିଜାଇନ, ଇଟା ବି 4000। ମୟୂର ଡିଜାଇନ ଅଛେ, ଏଟା 4000 ଟଙ୍କା ପଡ଼ବା। ଇଟା 4100, ଗ୍ରୀନ ଧର। ଏଟା ଦେଖୁନ୍, ଅଫିସିଆଲ କଲରଟେ ଅଛେ, ଦେଖୁନ୍, 4100 ଟଙ୍କା ପଡ଼ବା। ଇଟା ଗୁଟେ କଫି କଲରରେ ଅଛେ। 3700। 3700 ଟଙ୍କା ପଡ଼ବା। ଦେଖୁନ୍, ବହୁତ କମ୍ ଦାମରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣମାନେ ଘିନି ପାରବେ। ଇଟା ଗୁଟେ ମିଲନ ଶାଢ଼ୀଟେ ଦେଖୁନ୍। ହଁ, ମିଲନ ଶାଢ଼ୀଟେ। 4000 ଟଙ୍କା। 4000 ଟଙ୍କା ପଡ଼ବା। ଦେଖୁନ୍, ପୁରା ପ୍ଲେନରେ ଅଛେ, କେତେ ପୁରା ବଢ଼ିଆ ଲାଗୁଛେ ଦେଖୁନ୍। ଇଟା ଗୁଟେ ହଲଦିଆରେ। ହଲଦି ଶାଢ଼ୀ। ହଲଦି ଶାଢ଼ୀ ଦେଖୁନ୍ ଏଟା। ଏଟା ବି ଦେଖୁନ୍। 3800। ଏଟା ଗୁଟେ ଅରେଞ୍ଜ କଲର, କୋଣାର୍କ ଡିଜାଇନ। ହଁ। ଦେଖୁନ୍। କେତେ ଆସବା ଏଟାର ରେଟ୍? ଇଟା 3500। 3500। ଇଆନେ ବାହାର କଲେ ଦେଖୁନ୍, ଫିର୍ ଭିତରେ ଏଟା ଦେଖୁନ୍, ଫିର୍ ଗୁଟେ ଗୁଟେ କାମ ହେଇଛେ। ବୁଟିରେ ଅଛେ। ଦେଖୁନ୍। ବଢ଼ିଆ ଲାଗୁଛେ ଏଟା ଦେଖୁନ୍, ଥାନରେ ଅଛେ, ହାତୀ ମାନେ ଥାଇକରି କେତେ ବଢ଼ିଆ ଦିଶୁଛେ। ଏଟା କାଣା ଆସବା ଏଟା ରେଟ୍? ଏଟା 3100। 3100 ଟଙ୍କା ଦେଖୁନ୍। ଇଟା ଗୁଟେ ନୂଆ ଡିଜାଇନ ଆସିଛେ। ହଁ, ଏଟା ପ୍ଲେନରେ ଅଛେ ଦେଖୁନ୍, ଯେନ୍ଟା ମୁଇଁ କହୁଥିଲି। ତମେ କଲସି ଥାଇକରି ଦେଖୁନ୍, ହରିଣ ଥାଇକରି କେତେ ବଢ଼ିଆ ଦିଶୁଛେ, କଲରଟା ବି ତାର ବଢ଼ିଆ ଲାଗୁଛେ। ଏଟା 3600। 3600 ଟଙ୍କା। ଏଟା ଗୁଟେ ଦେଖୁନ୍। 3300। ଏଟା ବି ୟୁନିକ୍ ଷ୍ଟାଇଲରେ ହେଇଛେ ଏଥରଟା ଗୁଟେ ଦେଖୁନ୍, ଥାନ ଏଟା। ଆର୍ ଦେଖୁନ୍, ଧଡ଼ିରେ ବି କେନ୍ତା କାମ ହେଇଛେ। ଏଟାର କାଣା କହିଲେ? 3300। 3300 ଟଙ୍କା। ଏଟା 3100। ଏଟା ବି 3100 ଟଙ୍କା। ଏଟା ବି ଯେନ୍ ବ୍ଲୁ ଧଡ଼ି ଦେଖା ହେଇଛେ, ଏଟା କାମ ଟିକେ ଅଲଗା ଅଛେ, ସେଥିର କାମ ଟିକେ ଅଲଗା ଅଛେ। କପଡ଼ା ବି କ୍ୱାଲିଟି ଅଲଗା ହେବା। ଟିକେ କଷ୍ଟମର ଅଛନ୍ ବୋଲି ଆଜି ଆମେ ସ୍ପିଡରେ ଦେଖଉଛୁଁ। ସବୁ ଥର ଦାଦା ଏନ୍ତା ଆସି ଏକା। ଏଟା ଗୁଟେ ଜଣେ ମତେ ସ୍କ୍ରିନଶଟରେ ପଠେଇଥିଲେ ଫେସବୁକରେ, ତମନ ଆପଣଙ୍କର ନିକେ ପଠେଇଥିଲେ କି ନାଇଁ ଯେ? ନା, ଆମର ନିକେ ନା ଆସି। ଏଟା ଅର୍ଡର କରବାର ଲୋକ ବହୁତ ଲୋକ ନାଇଁ ଜାନବା, ହ୍ୱାଟ୍ସଆପରେ ଅର୍ଡର କରବେ, ମତେ ଫେସବୁକରେ ବହୁତ ଲୋକ ପଠେଇ ଦଉଛନ୍ ସ୍କ୍ରିନଶଟ ଏଟା ଅର୍ଡର କରବାର ଲାଗି। ହଁ, ଏଟା କେତେ ଟଙ୍କା ପଡ଼ବା ଏଟା? ଏଟା 4300 ଟଙ୍କା। 4300 ଟଙ୍କା ପଡ଼ବା। ଦେଖୁନ୍, ଯାହାକୁ ଦରକାର ଆପଣ ସ୍କ୍ରିନଶଟ ନେବେ, ଯେନ୍ ସ୍କ୍ରିନ୍ ଉପରେ ଦିଆ ହେଇଥିବା ହ୍ୱାଟ୍ସଆପ ନମ୍ବର ଏଟା ଗୋଟେ ଅର୍ଡର କରିଦେଲେ 3100 ଟଙ୍କା। 3100। 3100 ଟଙ୍କା ପଡ଼ବା ଦେଖୁନ୍। କମ୍ ଟାଇମରେ ବେଶୀ ଶାଢ଼ୀ ଦେଖାମା। ଆଉ କଷ୍ଟମର ଅଛନ୍ ବୋଲି କରି ଟିକେ ସ୍ପିଡରେ ଦେଖା ହଉଛେ। ଦେଖୁନ୍। ଏଟାର ପୁରା ଫଟୋ ଭିଡିଓ ମାଗଲେ ବି ଦେଇଦେବେ, ଆଉ ବି ମିଳିଯିବା। ଏଟା 3000। 3000 ଟଙ୍କା ପଡ଼ବା। ଏ ଆଉ ବି ଥାନ ମାନେ ଅଛେ। ଆଉ ନାଇଁ ଦେଖୁନ୍ ବେଶୀ ଇଟା। ଆଉ ଟିକେ କମ୍ ରେଞ୍ଜକେ ଯିମା। ଦେଖୁନ୍। ଅଫିସିଆଲ। ଏଟା ବି 3100। 3100 ଟଙ୍କା ପଡ଼ବା। ଏଟା ଗୁଟେ ଅଛେ ଦେଖୁନ୍। କେତେ ବଢ଼ିଆ କଲର ଗୁଟେ ଦେଖୁନ୍। କେତେ ଟଙ୍କା? 3200। 3200 ଟଙ୍କା। ଦେଖୁନ୍ କେତେ କ୍ୱାଲିଟି ଅଛେ ଦେଖୁନ୍, ତାର କାମ ଟିକେ ଦେଖୁନ୍। ପୁରା ଭରି ଭରି ହେଇକରି କାମ ଅଛେ। ଏଟା ଦେଖୁନ୍ ଥାନ ଅଛେ, ଆଉ ବହୁତ ବଢ଼ିଆ ଦିଶୁଛେ, ଏଟା ବି ଲାଇଟ୍ କଲର ଉପରେ ଅଛେ। ଆଉ ଯେନ୍ ରେଟ୍ କହୁଛେଁ, ଏଟା ବହୁତ ଚିପ୍ ରେଟ୍ ମାନେ କୁହା ହଉଛେ। ପୁରା ଚିପ୍ ରେଟ୍, ଯେନ୍ଟା ଲୋକ ସମସ୍ତେ ଘିନି ପାରବେ। ଘିନି ପାରବେ। ରାଖୀ ସ୍ପେଶାଲି ତାର ଗିଫ୍ଟ ଦେବାର ଲାଗି କି ସବୁ ଲାଗି ଆପଣ ନେଇ ପାରବେ। ଦେଖୁନ୍, ବହୁତ ଶସ୍ତାରେ ଶାଢ଼ୀ ମାନେ ଘିନି ପାରବେ। 2300 ଟଙ୍କା। 2300 ଟଙ୍କା ଏଟା। ମାତ୍ର। ସବଟା କାମ ହେଇଛେ ଦେଖୁନ୍, 2300 ଟଙ୍କା। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ଲେକିନ୍ କାମ ଦେଖୁନ୍। 2300 ଟଙ୍କା। ବ୍ଲୁ କଲରରେ ଦେଖମା। 2400। ବ୍ଲୁ କଲର ଦେଖୁନ୍, 2400 ଟଙ୍କା ଦେଖୁନ୍, ଡବଲ ଧଡ଼ି ଭାଇ କାମ ହେଇଛେ। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ଦେଖୁନ୍, 2400 ଟଙ୍କା। ଆଉ ଗୁଟେ ଦେଖୁନ୍, ମୟୂର ଡିଜାଇନ ବହୁତ ଜାଗାରେ ଦେଖିଥିବେ, ଏଇଟା ମାତ୍ର 3000। 3000। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ଆସିଗଲା ହେଲେ 4000 ପ୍ଲସ୍ ହେଇଯାଏ। 4000 ପ୍ଲସ୍ ହେଇଯିବା ଦେଖୁନ୍। 3000। 3000 ଟଙ୍କା ଏଟା। ଆଉ ଗୁଟେ ସପ୍ଟା ଡିଜାଇନର ଦେଖମା। 2600 ଟଙ୍କା। 2600 ଟଙ୍କା ଦେଖୁନ୍, କେନ୍ତା କାମ। ପୁରା ଆଣ୍ଟିକ୍ ଡିଜାଇନ, ଆଣ୍ଟିକ୍ ପିସ୍ ମାନେ। ପ୍ରାଇସ୍ ସାଙ୍ଗେ ପୁରା ଦେଖୁନ୍, କମ୍ପେୟାର କରୁନ୍, କେନ୍ତା ଲାଗୁଛେ ଦେଖୁନ୍, 2600 ଟଙ୍କା। ଦେଖୁନ୍, ଦେଖୁନ୍, ଶିବାନୀ ନାନୀ ଘରନୁ ଏଟା ସମ୍ବଲପୁରୀ ଶାଢ଼ୀ ମାନେ 2800 ଟଙ୍କା। ଦେଖୁନ୍, କମ୍ ଦାମିକିଆ ଶସ୍ତା ଶାଢ଼ୀ ମାନେ ଦେଖୁଛନ୍, ଦେଖୁନ୍। ଯେନ୍ ଜାଗାରେ ଯେନ୍ କ୍ୱାଲିଟି ନାଇଁ ଦେଖା ହୁଏ, ହେ ସବୁ କ୍ୱାଲିଟି ଦେଖା ହୁଏ। ଦେଖା ହେବା। ଦେଖୁନ୍, ବହୁତ ଲୋକ ସବୁ ଦାମିକିଆ ଶାଢ଼ୀ ଫୋକସ୍ କରୁଛନ୍ ନା, ଯେନ୍ ମାନେ କମ୍ ଦାମିକିଆ ଲାଗି ଶାଢ଼ୀ ଅତି କମ୍ ରେଟ୍‌ର ଫୋକସ୍ କରୁଛନ୍, ୟା ଅତି ବେଶୀରେ। ମିଡିଲ୍ ରେଞ୍ଜର ଯେନ୍ଟା ଯାହାକୁ ଦରକାର, ଯେନ୍ଟା ସମସ୍ତେ ଘିନି ପାରବେ। ସବକୁ ଯେନ୍ଟା ଦରକାର ସେ ରେଞ୍ଜରେ କିଏ ଫୋକସ୍ ନାଇଁ। ଆଜି ଆମେ ଏଟା ଦେଖୁନ୍, ଆଜି ଗୁଟେ ମେହେନ୍ଦି କଲରରେ ଆସିଛେ। ଟିକେ ରେଟ୍ ଅଧିକା ଅଛେ। ଲେକିନ୍ କ୍ୱାଲିଟି ଅଲଗା। 2500। 2500 ଟଙ୍କା। ଡବଲ ଧଡ଼ି। ସଫା କାମ ଅଛେ। ଦେଖୁନ୍, 2500 ରେଟ୍ ଅତକା ବୋଲେ। କପଡ଼ାର କ୍ୱାଲିଟି ଅଛେ, ନାଇଲେ ଆଗ ତ 2300ରେ ବି ଦେଇଥିଲୁ। ଦେଇଥିଲୁ। ଏଇଟା କପଡ଼ାର କ୍ୱାଲିଟି ଅଲଗା ଅଛେ। କପଡ଼ାର କ୍ୱାଲିଟି ଅଲଗା ଅଛେ ବୋଲି 2500। 2500 ଟଙ୍କା। 2500। ଏଇଟା ବି 2500। 2500, ଡବଲ ଧଡ଼ି। ଡବଲ ଧଡ଼ି, ଫେର୍ ହାତୀ ଅଛେ ଦେଖୁନ୍ ଏଠି। ଦେଖୁନ୍, ଗୁଟେ ୟେଲୋ କଲରରେ ଦେଖାମା। ହଁ। ସବୁ କ୍ୱାଲିଟି ସବୁ ଜାଗାରେ ନାଇଁ ମିଲେ। ୟେଲୋ କଲର ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ। 2400। 2400 ଟଙ୍କା। କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଶିବାନୀ ମେହେର ନାନୀ ମାନେ ଦେଖୁନ୍। 2300। 2300 ଟଙ୍କା ପଡ଼ବା ଏଇଟା। ସବୁ ନୂଆ ଭେରାଇଟି ଆଜି ଆସିଛେ। କେନ୍ସିଟା ଷ୍ଟକ୍ ନାଇଁ ରହେ, ଷ୍ଟକ୍ ଆଉଟ୍ ହେଇଯାଏସି। ଏଇଟା ଭିଡିଓ ଛାଡ଼ଲା ମାତ୍ରକେ ହିଁ ଆପଣ ଦେଖିଲେ ମାତ୍ରକେ ବୁକିଂ କରୁନ୍, ନାଇଁ ତ ଆଉଟ୍ ଅଫ୍ ଷ୍ଟକ୍ ହେଇଯାଏସି ଏଇଟା। ଏଇଟା ଗୁଟେ ଦେଖୁନ୍, ଖୋଲଲା ବେଲୁ ଏକା ପସନ୍ଦ କରିଦେବେ। 2500। 2500 ଟଙ୍କା। ଦେଖୁନ୍ କେନ୍ତା ଲାଇଟ୍ କଲର ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। 2500 ଟଙ୍କାରେ ଏଇଟା ଡେଲି ୟୁଜ୍ କରାର ଲାଗି ଏକଦମ ବଢ଼ିଆ ଶାଢ଼ୀରେ। ଏଇଟା ଦେଖୁନ୍, ଯେ ଦାମକିଆ ଶାଢ଼ୀରେ ଅଛି, ଦେଖୁନ୍, ପିଙ୍କ କଲର ଆଉ ବ୍ଲୁ କଲର ଧଡ଼ିରେ ଅଛି। ଗ୍ରୀନ କଲରରେ ଅଛେ, ଦେଖୁନ୍, ଗ୍ରୀନ କଲର ଧଡ଼ିଆ, ବ୍ଲାକ୍ ନୁହେଁ। ଏଟା ବ୍ଲାକ୍ ନୁହେଁ, ସେ ଗ୍ରୀନ ଏଟା ଦେଖୁନ୍। 2400। 2400 ଟଙ୍କା ପଡ଼ବା। ଦେଖୁନ୍, ସେଟା 2500, ଏଟା 2400। ଦେଖୁନ୍, 2000ରୁ 3000 ଭିତରେ ଦେଖୁନ୍ କେତେ ସାରା ଭେରାଇଟି, କେନ୍ତା କ୍ୱାଲିଟି ଶାଢ଼ୀ ମାନେ ଆପଣ ଦେଖି ପାରୁଛନ୍ ଏଟା। ଦେଖୁନ୍, ହାତୀ ଶାଢ଼ୀ ଗୁଟେ ଦେଖୁନ୍। ହଁ। ସବୁ ଶାଢ଼ୀ ମାନେ ଦେଖି ନାଇଁ ଥିବେ। ହଁ। 2400। 2400 ଟଙ୍କା ପଡ଼ବା ଦେଖୁନ୍। ଏଟା ସବୁ ଫିକ୍ସ ରେଟ୍ ହେ। ହଁ। ପୁରା ଜେନେରାଲ ବେପାରୀ ରେଟ୍ ହିଁ ଦିଆ ହଉଛେ। ଯେନ୍ ମାନେ ଘରକେ ଆସୁଛନ୍ ସେମାନେ ବି ମୁଲେ ନାଇଁ କରୁନ୍, ଆମକୁ ବି ଖରାପ ଲାଗ୍ସି। ମନା କରବାର୍ ଲାଗି। ମନା କରବାର୍ ଲାଗି। ସେଥିଲାଗି ବୋଲେ ଆଗରୁ ଆଗରୁ ଟିକେ କହି ଦଉଛନ୍, ଯେନ୍ ମାନେ ବି ଘରକେ ଆସୁଛନ୍ ଟିକେ। ଏଟା ଗୁଟେ ରେଟ୍ ଏତେ, ତାର ମାନେ 50-100 ବି ଆଉ ନାଇଁ କାଟନ୍। ଏଇଟା ପୁରା ଫିକ୍ସ ରେଟ୍। ଫିକ୍ସ ରେଟ୍ ହେ, ତାକର୍ ଲାଗି। ୟା ଅନଲାଇନ ନୁ, ୟା ଅଫଲାଇନ ନୁ। ଅନଲାଇନ ନେବେ, ଚାର୍ଜେସ୍ ଦେବାକେ ପଡ଼ବା। କୋରିୟର ଚାର୍ଜେସ୍ ଲାଗି ଯାସି, 60-70 ଟଙ୍କା, ସେଟା ବେଶୀ ନାଇଁ ଲାଗେ। ଚାର୍ଜେସ୍ ଦେବାକେ ହିଁ ପଡ଼ସି। ଏଇଟା ଗୁଟେ ଦେଖୁନ୍। ଖୁଜୁଥିବେ ଚାରିଆଡ଼େ। ଚାରିଆଡ଼େ ଖୁଜୁଥିମା ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ମାତ୍ର 1600। ମାତ୍ର 1600 ଟଙ୍କାରେ ଦେଖୁନ୍ କେନ୍ତା ଶାଢ଼ୀ ଦେଖୁନ୍, 1600 ଟଙ୍କାରେ ଦେଖୁନ୍। ମୁଇଁ ଏଟା 2500 କି 3000 କହବାକେ ବୋଲୁଥିଲି। 1600। 1600 ଟଙ୍କା ଦେଖୁନ୍, କାମ ଦେଖୁନ୍। ମାତ୍ର 2000। ମାତ୍ର 2000 ଟଙ୍କା ଦେଖୁନ୍। ଲେକିନ୍ ଏଇଟା ଗୁଟେ ତାର ଖାସିୟତ ଅଛେ। ହଁ। ଇ ଶାଢ଼ୀ ଲମ୍ବା ନାଇଁ ବାହାରେ। ଲମ୍ବା ନାଇଁ ବାହାରେ ଆଜ୍ଞା। ଯେନ୍ ମାନେ ଛୋଟଟା ଖୋଜସନ୍ ତାକର୍ ଲାଗି ଏଇଟା। ଯେନ୍ତା ଦେବାର ଥିବାର ଲାଗି ହେଇଗଲା। ହଁ। ଏଇଟା 11 ହାତ ବାହାରବା, 12 ହାତ ନାଇଁ ବାହାରେ। ନା, ଯେନ୍ଟା ଯେନ୍ ମାନେ 12 ହାତ ଭାବି କରି ଏଇଟା ନେଇଯିବେ, ହଁ। ଇ 2000 ଭିତରଟା, ହଁ। ସେଟା 12 ହାତ ନାଇଁ ବାହାରେ। ନାଇଁ, 12 ହାତ ନାଇଁ ବାହାରେ। ପୁରା କ୍ଲିୟର କରିଦେସନ୍। ହଁ, କ୍ଲିୟର କହି କରି ଦେସୁଁ। ପଚରେଇ ଦେବେ, ଯେନ୍ ମାନେ ବି ନେବେ, ପହେଲା 12 ହାତ ଆସୁଛେ କି ନାଇଁ ବୋଲି ପଚରେଇ ଦେବେ। ସେଟା କହିଦେବେ। ଆମେ ତାଙ୍କୁ ରିପୋର୍ଟ ଦେଇଦେମୁ, ଏଇଟା 12 ହାତ ଅଛେ କି ନାଇଁ। କି 11 ହାତ ଅଛେ। ନାଇଁ, ଏମିତି ନାଇଁ ନା କି 2000 ଭିତରଟା ଯେନ୍ ଆମେ 1700 ବାଲା ଶାଢ଼ୀ ମାନେ ଯେନ୍ ଦେଖଉଛୁଁ, ବଣ୍ଡଲ ବଣ୍ଡଲ ଯେନ୍ ଦେଖେଇଛୁଁ, ସେଟା ଆଏବା ସବୁ। ସେଟା ଆଏବା। ପୁରା, ପୁରା। ପେଚୱାର୍କ ଶାଢ଼ୀ ବି ପୁରା 12 ହାତ ଆଏବା। ତାରପରେ ଫେର୍ କେନ୍ଟା ଦେଖମା? ଏଦେ ଅଛେ, ଇନ ଅଛେ, ନୁହେଁ ତ ଦେଖୁନ୍, ହାଫ ହାଫ ଡିଜାଇନ, 50-50 ଡିଜାଇନ। ଦେଖୁନ୍। ବଢ଼ିଆ ଲାଗୁଛେ ଏଟା ବି। Half half. ସବୁ ନୂଆ ଆସିଛେ ଏଇଟା। ପୁରା ଆଜିର ଆସିଛେ। 2200। 2200 ଟଙ୍କା ପଡ଼ବା ଦେଖୁନ୍। ଡବଲ ଧଡ଼ିର ବ୍ଲୁ କଲର। 2500। ଡବଲ ଧଡ଼ି ଅଛେ ଦେଖୁନ୍, ବ୍ଲୁ କଲର, 2500 ଟଙ୍କାରେ ଫେର୍। ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଇଟା ଗୁଟେ ଦେଖୁନ୍, ଏଇଟା ବି ଜବରଦସ୍ତ, 2300। 2300 ଟଙ୍କା ପଡ଼ବା ଦେଖୁନ୍। ଦିଲ ଡିଜାଇନ। 2300। ଟ୍ରିପଲ ଧଡ଼ି ଗୁଟେ ଦେଖୁନ୍। 2800 ଟଙ୍କାରେ। ଟ୍ରିପଲ ଧଡ଼ି। ଟଙ୍କାରେ ଟ୍ରିପଲ ଧଡ଼ି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଏଟା। ଏ ଗୁଟେ 2300। ଆଉ ନାଇଁ ଦେଖୁନ୍, ଲମ୍ବା, ବହୁତ ଭିଡିଓ ଲମ୍ବା ବହୁତ ହେଇଗଲା ନା, ଆଉ ବି ତାହାକୁ ଫଟୋ ମାଗବେ ବେଲେ ଏଇଟା ଯାହା ଦେଖା ଯେତେ ଅଛେ ତ ଦେଖେଇ ଦେଲେ ତ ସରେ ନାଇଁ ଇହା ଜିନି। ଆଜିର ଏଇଟା ହେଲା ଲାଷ୍ଟ। କଷ୍ଟମର ମାନେ ବି ବହୁତ ଆସିକରି ବସି ପଡଲେନ। ବହୁତ ଟାଇମରୁ ବସିଛନ୍, ତାକୁ ବି ଦେଖାବାର ଅଛେ। ଆଉ ଇଟା ଯାହା ଯାହା ଆପଣ ମାନେ ଦେଖା ହେଇଛେ, ତାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ପଠେଇଦେବେ ନାନୀ, ତାର ପ୍ରାଇସ୍ ସାଙ୍ଗେ। ଆଉ ଅନଲାଇନ୍ ଅର୍ଡର କରବାର ପ୍ରୋସେସ୍ ଆଉ କେନ୍ତେ ଘିନବାର ପ୍ରୋସେସ୍ ସବୁ ତ ଭିଡିଓ ଷ୍ଟାର୍ଟିଂରେ ବତାଇଛେ, ଆପଣ ମାନେ ସେଇ ପ୍ରୋସେସ୍ରେ ଏଇ ସବୁ ଶାଢ଼ୀ ମାନେ ଘିନି ପାରବେ। ତ ଦେଖୁନ୍ ନା, ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ ମାନେ, ସମ୍ବଲପୁରରୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ, ଆଉ ଆପଣ ମାନେ ଘରକେ ଭିଜିଟ୍ କରବେ, ଅନଲାଇନ୍ ଦୁହି ସାଇଡ଼୍ରେ ମଗେଇ ପାରବେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲରେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।